Hello friends, welcome to ଏକ ଇନଷ୍ଟିଟ୍ୟୁସନରେ ଆପଣଙ୍କୁ ସମସ୍ତଙ୍କୁ ସ୍ୱାଗତ ହେଲା। ତ ଦେଖ ପିଲେ, ଆଜି ଆମେ ସ୍ପେଶାଲି ସମ୍ବଲପୁରୀରେ ତ ପଢୁଛାଁ, ଆଉ ବହୁତ ସାରା କ୍ଲାସେସ୍ ଯେନ୍ ମାନେ ବି JNV ଲାଗି ପ୍ରିପାରେସନ୍ ହେବାର୍ ଲାଗି ଯାଉଛନ୍, ବହୁତ ସାରା ଇମ୍ପୋର୍ଟାଣ୍ଟ ଅପଡେଟ୍ କହେବାକେ ଯାଉଛେଁ। ତ ଅଲ୍ ଅଫ୍ you ଯେନ୍ ମାନେ ବି ଇଣ୍ଟରେଷ୍ଟେଡ୍ ଅଛନ୍ ସମ୍ବଲପୁରୀରେ କ୍ଲାସ୍ କରବାର୍ ଲାଗି, ତ ଅଲ୍ ଅଫ୍ you, ଆମର୍ ଚ୍ୟାନେଲ୍ ତରଫରୁ ବହୁତ ବଢ଼ିଆ କଣ୍ଟେଣ୍ଟ ପ୍ରୋଭାଇଡ୍ କରାଯିବା ଆପଣକେ। ତା ସହିତ ଦେଖନ୍ତୁ, ମାନେ ଦେଖ ପିଲେ, ସିଲାବସ୍ ଚେଞ୍ଜ ହେଇଯାଇଛେ, ବୁଝିଲା? ମାନେ ସମଥିଙ୍ଗ ପାଟର୍ନ ବି ଚେଞ୍ଜ ହେଇଛେ, ତେଣୁକରି ବହୁତ କ୍ରୁସିଆଲ ଅଛେ। ତ ଇ ଇୟରଟା ଯେହେତୁ NEP ଲାଗଲା ପରେ, ନ୍ୟୁ ଏଜୁକେସନ୍ ପଲିସି ଆସଲା ପରେ ସ୍ମଲ୍ ଚେଞ୍ଜେସ୍ ଆସିଯାଇଛି, ଓକେ। ତ ଏଇଟା ଆମର କରିକୁଲମ୍ ଦେଖନ୍ତୁ, ମାନେ ଆସିଯାଇଛେ କାଣା ପିଲେ ନା ଜବାହର ନବୋଦୟ ବିଦ୍ୟାଳୟ ଯେନ୍ ଆମର ସିଲେକ୍ସନ୍ ଟେଷ୍ଟ, ଆମେ କାଁ କହେସାଁ, JNVST, okay. JNVST ଯେନ୍ଟା କହୁଛାଁ, ୟାର ବର୍ତ୍ତମାନ ଆପ୍ଲାଏ ଷ୍ଟାର୍ଟ ହେଇଯାଇଛେ। ଏଇଟା 2027-28 ସେସନ୍ ଲାଗି ହେଲା। ତ ଆମେ ଦେଖମା ୱାନ୍ ବାଇ ୱାନ୍ ଆକ୍ଚୁଆଲି କାଣା କାଣା ଆକ୍ଚୁଆଲି ଇମ୍ପୋର୍ଟାଣ୍ଟ ଇନଫର୍ମେସନ୍ ଅଛେ। Parents, guardians, all of you ସମସ୍ତେ ଦେଖିଦିଅ, କାଣା ଇନଫର୍ମେସନ୍ଟା ଅଛେ, ଓକେ। ତ ଦେଖ, କାଣା ଅଛେ ଆମର ଦେଖିଦେମା। ଓକେ। ତ ଇନେ ଦେଖ, ଲାଷ୍ଟ ଡେଟ୍ ଅଫ୍ ଆପ୍ଲାଏ ହେଲା 31/7, 31 ଜୁଲାଇ ଯାଏଁ ରହିଛେ ଲାଷ୍ଟ ଡେଟ୍ଟା। Okay, date of exam, exam date B announce ହେଇଗଲା ନା, ହେଲା। ତ ଏକ୍ଜାମ ଡେଟ୍ କେବେ ଅଛେ ନା 28/11/2026, ଓକେ, 2026ରେ ହେବା, ହେଲା, ନଭେମ୍ବରରେ, ବହୁତ ଜଲ୍ଦି ହେବାକେ ଯାଉଛେ। ତ ଆମର ହେଲା ଇନେ ଗୁଟେ ଇମ୍ପୋର୍ଟାଣ୍ଟ ଦିଆ ହେଇଛେ, କେନ୍ ମାନେ ଏଲିଜିବଲ୍ ହେବେ, ସର୍ଟକଟ୍ରେ ମୁଇଁ କହି ଦଉଛେଁ। ଯଦି ଭିଡ଼ିଓର ପୁରା ଡିଟେଲ୍ସ ଭିଡ଼ିଓ ଯଦି ଦେଖବାର୍ ଲାଗି ଚାହିଁବେ, ତାହେଲେ ତମର ଲାଗି ସ୍ପେଶାଲ ଭିଡ଼ିଓ ମୁଇଁ ନେଇକରି ଆସମି। ଭିଡ଼ିଓର କମେଣ୍ଟ ସେକ୍ସନରେ କମେଣ୍ଟ କରିଦେବେ, ଯଦି JNV application related any type of doubt, queries ଯାହା ବି ଥିବା, ଆମର ଟିମ୍ ତରଫରୁ ନିହାତି ଆପଣଙ୍କର ଡାଉଟ୍ କ୍ଲିୟର କରାଯିବା। କମେଣ୍ଟ ସେକ୍ସନରେ ନିହାତି କମେଣ୍ଟ କରିକି ଯିବେ, ହେଲା। ତ ଇନେ ଆମର ଦେଖ ପିଲେ, 26-27 ସେସନ୍ ହିସାବରେ ହେଇଛେ। ଏଇଟା କ୍ଲାସ୍ ଫିଫ୍ଥ ପିଲା ହିଁ ଏଲିଜିବଲ୍ ହେବେ, ଏଣ୍ଟ୍ରାନ୍ସ ଦେଇପାରିବେ କ୍ଲାସ୍ 6ରେ ଆଡମିସନ୍ କରବାର୍ ଲାଗି, ହେଲା। ତ ତାଙ୍କର ଡେଟ୍ ଅଫ୍ ବର୍ଥ ଇ ଭିତରେ ରହିବାର କଥା ହେ, କେତେ ହେଲା, 1/5/2015ରୁ 31/7/2017 ଭିତରେ ଯଦି ଜନ୍ମ ହେଇଛନ୍, ତାହେଲେ ସେମାନେ ଏଲିଜିବଲ୍ ହେବେ। ଯଦି ମନେକର ଜଣେ ଯଦି 2014ରେ ହେଇଗଲା, ତାହେଲେ ସେ ଏଲିଜିବଲ୍ ହେବା କି? ମନେକର ଜଣେ 2018ରେ ହେଇଗଲା, ସେ ଏଲିଜିବଲ୍ ହେବା କି? ନାଇଁ ହେଇପାରେ, ହେଲା। ତ ଆଉ ଗୁଟେ ଜିନିଷ ହେଲା ସ୍ପେଣ୍ଡ ଷ୍ଟଡିଡ୍, ଯୋଉଟା ଆମର କାଣା ଦିଆ ହେଇଛେ କି ଏକାଡେମିକ୍ ସେସନ୍ ହେଲା 3, 4 ଆଣ୍ଡ 5th complete କରିଥିବାର ଅଛି, ହେଲା, ଯେନ୍ଟା କି ଆମର ହେଲା ଫିଫ୍ଥ ଏବେ କଣ୍ଟିନ୍ୟୁ ଚାଲିଛେ, ମାନେ 3 ଅର୍ 4 ଚାଲିଥିବା କଥା, ହେଲା। ତା ସହିତ ଆମର ଇନା ସ୍କାନ୍ କରିକିନା ବି କରିପାରିବେ। ୱେବସାଇଟ୍ର ଏଇଟା ହଉଛି ଆମର ଲିଙ୍କଟା ଦିଆ ହେଇଛେ, ସିଧା ଯାଇକରି ଯେକୌଣସି ଷ୍ଟେଟ୍, ଯେକୌଣସି ଡିଷ୍ଟ୍ରିକ୍ଟର ଯୋଉ ଆମର ହେଲା ସେମ୍ ଲିଙ୍କ ରହୁଛେ, ସେ ସିଧା ଭିଜିଟ୍ କଲା ପରେ ମୁଇଁ ଦେଖେଇ ଦଉଛେ ସବୁ ୱାନ୍ ବାଇ ୱାନ୍, ଓକେ। ତ କାଣା ଚେଞ୍ଜେସ୍ ହେଇଛେ ପିଲେ ଦେଖମା। ଏଇଟା ତ ଆମେ ଜାନନା ଆପ୍ଲାଏ ଡେଟ୍ କେବେ କାଣା ଅଛେ। ଏଇଟା ଦେଖ, ଆମର ଓଡ଼ିଶା ବି ଅଛେ, ବୁଝିହେଲା କି ନାଇଁ? ସର୍ଟକଟ୍ରେ ମୁଁ କହୁଛେ, ଦେଖ ପିଲେ, ଲାଷ୍ଟ ଡେଟ୍ ହେଲା ଆମର ହେଲା 31 ଜୁଲାଇରେ ଅଛେ, 28 ନଭେମ୍ବର 2026ରେ ଏକ୍ଜାମ ହେବା, ହଁ କି ନାଇଁ? ଦେଖିଦିଅ ଏକ୍ଜାମଟା। ତାପରେ ନେକ୍ସଟ ଆମର ଦେଖମା ଆମେ କାଣା କାଣା ଡକୁମେଣ୍ଟ ଦରକାର ହେବା ଆପ୍ଲାଏ କରବାର୍ ଲାଗି, ସେଟା ଟିକେ ଦେଖମା ଆମେ, ହେଲା। ସିଲେକ୍ସନ୍ ପ୍ରୋସିଜ୍ୟୁର ଏଟା ଡିଷ୍ଟ୍ରିକ୍ଟ ୱାଇଜ୍ ସିଲେକ୍ସନ୍ ରହିସି, ହେଲା। ଗୁଟେ ଅଲ୍ ଡିଷ୍ଟ୍ରିକ୍ଟରେ, ସବୁ ଡିଷ୍ଟ୍ରିକ୍ଟରେ ଗୁଟେ ଗୁଟେ JNV ଅଛେ, ହେଲା, ଓଡ଼ିଶାର। ତ ସେ ଜାଗାରେ ତାଙ୍କର ଯେନ୍ ଇଏ ହିସାବରେ ସିଲେକ୍ସନ୍ ହେବା, ହେଲା। ଡିଷ୍ଟ୍ରିକ୍ଟ ୱାଇଜ୍ ଗୁଟେ ଗୁଟେ କଟ୍ ଅଫ୍ ତିଆରି ହେସି। ତାପରେ ନେକ୍ସଟ ଆମେ ଯଦି ଚାହିଁବେ ଅପକମିଂ ଭିଡ଼ିଓରେ ଆମେ ଦେଖିଦେମା। ତ ଦେଖ, ଏଟା 1/5, ଏଟା ହେଲା admission, seeking admission must not have been, ମାନେ 1/5/2015ରୁ ଏତ୍କି ପରେ ନାଇଁ ହେବାର କଥା, ହେଲା। ବୁଝିହେଲା କି ନାଇଁ? ନେକ୍ସଟ, ଆଡମିସନ୍ ତ 31 ମେ ଭିତରେ ହେଇଯିବା 2027ରେ। ତ ଇନେ ଆମର ଗୁଟେ ବଢ଼ିଆ ଜିନିଷଟା କହୁଛେ ନା, ଆକ୍ଚୁଆଲି JNVଟା ହେଲା ଜବାହର ନବୋଦୟ ବିଦ୍ୟାଳୟ ସମିତି, ଯେନ୍ JNVS ଯେନ୍ ଆମେ କହୁଛେ, ଆକ୍ଚୁଆଲି ଇନେ ରହୁଛେ ଆମର 75% ହେଲା, ଟୋଟାଲ ହେଲା ପର୍ JNVରେ 80ଟା ସିଟ୍ ରହୁଛେ। 80ଟା ସିଟ୍ ଭିତରୁ ହେଲା 75ଟା ହେଲା ଆମର କେତେ, ମାନେ 75% ସିଟ୍ ହଉଛେ କାହାର ଲାଗି? ପୁରା ସିଧା ସିଧା ଆମର ହେଲା କାହାର ଲାଗି ପିଲେ? ଅବଭିୟସଲି କାହାର ଲାଗି ନା ରୁରାଲ ବାଲେକର ଲାଗି, ହେଲା, ସିଧା ରୁରାଲ ବାଲେକର ଲାଗି। ଆଉ ଯେନ୍ ଆମର 25% ଯେତେ ନାଇଁ ରହେଲା କେଁ, ବୁଝିହେଲା? 25% ଯେନ୍ ରହେଲା, ଏଟା ହଉଛେ ଓନ୍ଲି ଫର୍ ଅର୍ବାନ ଲାଗି। ତ ସେଥିଲାଗି ଅର୍ବାନର କଟ୍ ଅଫ୍ ଟିକେ ଅଧିକ ଯାଏସି, ରୁରାଲର କଟ୍ ଅଫ୍ କମ୍ ଯାଏସି, ହେଲା। ଓକେ, ତ ଦେଖ, ବହୁତ ସାରା ଜିନିଷ ଇମ୍ପୋର୍ଟାଣ୍ଟ। ମୁଇଁ ସିଲାବସ୍କେ ଏବେ ବର୍ତ୍ତମାନ ଆସୁଛେ, କାଣା ଆକ୍ଚୁଆଲି ଚେଞ୍ଜେସ୍ ହେଇଛେ। ଦେଖ, ରିଜର୍ଭେସନ ରହୁଛେ ହେଲା, ମାନେ 15% ହେଲା SC ର ରିଜର୍ଭେସନ, 7.5% ହେଲା ST ର ରିଜର୍ଭେସନ, ସବୁ ଅଛେ ହେଲା, ରିଜର୍ଭେସନ ବି ରହୁଛେ, ମାନେ OBC ର ବି ରିଜର୍ଭେସନ ଅଛେ। ତ ରିଜର୍ଭେସନ ଯଦି ନେବାର୍ ଲାଗି ଚାହୁଁଛନ୍, ଡିଜାବିଲିଟିର ବି ରିଜର୍ଭେସନ ଅଛେ, କିନ୍ତୁ ତମକୁ ରିକ୍ୱାୟାର୍ଡ ଡକୁମେଣ୍ଟ କଲେକ୍ଟ କରବାକେ ପଡ଼ବା, ହେଲା। ତ ଆମର ହେଲା ରେଜିଷ୍ଟ୍ରେସନ ଲାଗି କାଣା କାଣା ଦରକାର ହେବା, ଦେଖ ପିଲେ, ଆମେ କହିଦେଉ ସବମିଟ। ଦେଖ, proof date of birth, birth certificate ଦରକାର ହେବା ଆପ୍ଲାଏ କଲା ଟାଇମରେ, ରେଜିଷ୍ଟ୍ରେସନ ଅଫ ଏକ୍ଜାମିନେସନ, ଓକେ। ତାପରେ ହେଲା proof eligibility as per condition of NVS issued before the registration, ହେଲା। ତ ଆପଣଙ୍କର ମାନେ ପ୍ରୁଫ ମିନ୍ସ କାଣା? ଫିଫ୍ଥ କ୍ଲାସରେ ପାଠ ପଢୁଥିବା ଦରକାର, ହେଲା। ଯଦି if there is a mismatch, ଯଦି ମନେକର କାଣା ଯଦି ମିସମ୍ୟାଚ ହଉଛେ UDISE, ହେଲା, ଆଉ JNVST application ଫର୍ମରେ ଯଦି ମନେକର ମିସମ୍ୟାଚ ହଉଛେ, ତାହେଲେ ସମସ୍ୟା ହେବା, ହେଲା। For candidate seeking admission under rural quota, the parents will also have to submit a certificate from the competent authority to the effect that child had studied ଆମର ଯେନ୍ class 3, class 4, class 5 institutions or school located in rural area। ତ ଏଇଟା ଦେଖ ପିଲେ, ଏଇଟା ଗୁଟେ ସାର୍ଟିଫିକେଟ ଗୁଟେ ଏଇଟା ଦିଆ ପଡ଼ସି, ଯେନ୍ଟା କି ଆମର ହେଲା କାଣା କରାବାକେ ପଡ଼ବା ନା, ତମର ଆକ୍ଚୁଆଲି ଯେନ୍ ସ୍କୁଲଟା ଯେନ୍ ଛୁଆଟା ପଢୁଛେ, ସେ ସ୍କୁଲଟା ରୁରାଲରେ ଆସୁଛେ କି ଅରବାନରେ। ରୁରାଲ ବୋଲେ ଗାଁ ଗହଲି, ଯେନ୍ଟା କି ଟାଉନ ନେଇ ସେ, ମାନେ ଯେନ୍ଟା କି NAC ନେଇ ହେଇଥିବା, ହେଲା। ଯେନ୍ଟା NAC ଲିଷ୍ଟରେ ଆସିଯାଇଛେ କିମ୍ବା ମ୍ୟୁନିସିପାଲିଟିରେ ଆସିଛେ, କିମ୍ବା ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର ଯେନ୍ଟା, ସେଟା ଅଲଗା ରହୁଛେ। କିନ୍ତୁ ଆମର ଯେନ୍ ନର୍ମାଲ ଯେନ୍ଟା ବିନା NAC, ବିନା ଇଏଟାରେ ଯେନ୍ଟା ରହୁଛେ, ସେଟା ଆମର ହେଲା ରୁରାଲରେ କାଉଣ୍ଟ ହେବା। ତ ନିଜର କନସର୍ନ HM, ଯେନ୍ ହେଡମାଷ୍ଟର ରହିଲେ, ତ ତାଙ୍କର ପାଖେ ନଲେଜ ଅଛେ ନା, ସେ ତାଙ୍କର ପାଖେ ଯାଇକରି ବୁଝିଦେବେ, ତ ନିହାତି ସପୋର୍ଟ କରବେ ସେ, ହେଲା। ତାପରେ ହେଲା ରେସିଡେଣ୍ଟ ସାର୍ଟିଫିକେଟ ଦରକାର ହେବା ପିଲେ। ତାପରେ ହେଲା କପି ହେଲା ଆଧାର କାର୍ଡ, ଆଧାର କାର୍ଡ ଦରକାର ହେବା, ଓକେ। ବୁଝିପାରିଲ କି ନାଇଁ କେନ୍ କେନ୍ ଡକୁମେଣ୍ଟ ଦରକାର? ତାପରେ ନେକ୍ସଟ ଆମର ଦେଖିଦଉଁ, ନେକ୍ସଟ ହେଲା ସାର୍ଟିଫିକେଟ ବାଇ, ଦେଖ ଏଇଟା headmaster of the regarding study details of class 3, 4th and 5th, rural or urban। ମାନେ ସେ ତମର ଯେନ୍ HM ଅଛନ୍, ହେଡମାଷ୍ଟର, ସେ ମେନସନ କରବେ ଯେ ଆକ୍ଚୁଆଲି ଇ କେତେରୁ କେତେ ରୁରାଲ କି ଅରବାନରେ ପଢୁଥିଲେ, ସେଟା ସେ ଦେବେ। ଅଣ୍ଡରଟେକିଂ ଯେନ୍ଟା ମାନେ ମାଇଗ୍ରେସନର, ସେଟା ଅଲଗା ଜିନିଷ, ଦେଖ। ତାପରେ ଡିଜାବିଲିଟି ସାର୍ଟିଫିକେଟ, କ୍ୟାଟାଗୋରୀ ସାର୍ଟିଫିକେଟ, ଯେନ୍ଟା ଆମର ରିଜର୍ଭେସନ ନେବାର୍ ଲାଗି ଚାହୁଁଛନ୍, SC ST ଲାଗି ରିଜର୍ଭେସନ ଅଛେ, ସେଥିଲାଗି କାଷ୍ଟ ସାର୍ଟିଫିକେଟ ଦରକାର ହେବା। ସେ ବୋଲେ ଆମର ହେଲା OBC certificate, OBC ର ବି ରିଜର୍ଭେସନ ଅଛେ, ହେଲା। ବୁଝିପାରିଲ କି ନାଇଁ? ରିଜର୍ଭେସନ ଅଛେ SC, ST, OBC, ଏଟା ତମକୁ ବନାବାକେ ପଡ଼ବା। ତ ଇନେ TC parents ଯେନ୍ ଟାଇମରେ ଆମର ଭେରିଫିକେସନ ହେବା, ସେ ଟାଇମରେ ଦରକାର ହେବା। କିନ୍ତୁ ଏବେ ରିସେଣ୍ଟର ଲାଗି ଡକୁମେଣ୍ଟ କାଣା, ଏଟା ଆଡମିସନ ଲାଗି ଏତେ ଦରକାର ହଉଛେ ଡକୁମେଣ୍ଟ। କିନ୍ତୁ ଆପ୍ଲାଏ କରବାର ଲାଗି ମିନିମମ୍ ଡକୁମେଣ୍ଟ ହେଲା ଛୁଆର ଫଟୋ, ପାସପୋର୍ଟ ସାଇଜ ଫଟୋଗ୍ରାଫ ଦରକାର ହେବା, ଆଧାର କାର୍ଡ ଦରକାର ହେବା, ଆକ୍ଟିଭ ମୋବାଇଲ ନମ୍ବର ଦରକାର ହେବା, ବୁଝିହେଲା କି ନାଇଁ? ତା ସହିତ ଆମର, ଓକେ, ପ୍ୟାରେଣ୍ଟସଙ୍କର ବି ମାନେ ରେସିଡେଣ୍ଟ ସାର୍ଟିଫିକେଟ ଦରକାର, ମାନେ ବୁଝିହେଲା କି ନାଇଁ? ରେସିଡେଣ୍ଟ ସାର୍ଟିଫିକେଟ ତମର ଦରକାର ହେବା, କାଷ୍ଟ ସାର୍ଟିଫିକେଟ ଦରକାର ହେବା, ହେଲା, ଛୁଆରଟା। ଏଟା ଦେଖ, ଲାଙ୍ଗୁଏଜ ଆମର ହେଲା, ଓଡ଼ିଶା ଛୁଆର ଲାଗି ଏବେ ବର୍ତ୍ତମାନ ମୁଇଁ ଦେଖଉଛେଁ ସିଲାବସ୍ କାଁଟା ହେଲା। ସିଲାବସ୍ ଆକ୍ଚୁଆଲି ଚେଞ୍ଜେସ୍ ହେଇଛେ ପିଲେ, ବହୁତ ଇମ୍ପୋର୍ଟାଣ୍ଟ ହେଲା। ସିଲାବସ୍ ଚେଞ୍ଜେସ୍ ହେଇଯାଇଛେ, ହେଲା। ତ ଚେଞ୍ଜେସ୍ ମାନେ କିଛିଟା ପାଟର୍ନ ଚେଞ୍ଜ ହେଇଛେ, ନୂଆ ଜିନିଷ ଆଡ୍ ହେଇଛେ। ଦେଖ, ଇନେ ଆମର ହେଲା ଦ ମେଣ୍ଟାଲ ଏବିଲିଟି ଟେଷ୍ଟ ଯେନ୍ ଆମର ଗୁଟେ ଯେନ୍ ଥିଲା, ସେଟାକେ ଏବେ ଦୁଇଟା ପାର୍ଟରେ ଡିଭାଇଡ କରାହେଇଛେ। 20ଟା କ୍ୱେଶ୍ଚିନ୍ ଆସବା ମେଣ୍ଟାଲ ଏବିଲିଟିରୁ, ଆଉ 20ଟା କ୍ୱେଶ୍ଚିନ୍ କେନୁ ଆସବା ନା ଏନଭାୟରମେଣ୍ଟାଲ ଷ୍ଟଡିଜରୁ ଆସବା, EVS, ବୁଝିପାରିଲା? ଏନଭାୟରମେଣ୍ଟାଲ ଷ୍ଟଡିଜ। ତ ଏଟା ହେଲା 25 ମାର୍କସ, ସେ ଯେନ୍ 1.25 ଯେନ୍ତା ଥିଲା ସେନ୍ତା ରହେବା, ବୁଝିହେଲା କି ନାଇଁ? 20ଟା କ୍ୱେଶ୍ଚିନ୍ ଠିକ୍ କଲେ 25 ମାର୍କ, ଇନର 20ଟା କ୍ୱେଶ୍ଚିନ୍ ଠିକ୍ କଲେ 25 ମାର୍କ। ମିନ୍ସ ଏଟା ଟୋଟାଲ କେତେ ହେଲା? ଏଟା ଟୋଟାଲ ହେଲା ଏଟା ଆମର 50 ମାର୍କସ। ତାପରେ ହେଲା ଏରିଥମେଟିକ ଟେଷ୍ଟ, ଏରିଥମେଟିକ ତ ଏଟା 25 ମାର୍କ ଆସଲା, ଓକେ। ସେ ବୋଲେ ଆମର ହେଲା ଲାଙ୍ଗୁଏଜ ଟେଷ୍ଟ, ଯେନ୍ଟା କି ଆମର ହେଲା ଯେନ୍ ମାନେ ଇଂଲିଶ ମିଡିୟମ ଛୁଆର ଲାଗି ସେମାନେ ଇଂଲିଶ ପେସେଜ ଆସବା ତାକର ଲାଗି, ଓଡ଼ିଆ ମିଡିୟମ ଛୁଆର ଲାଗି ଓଡ଼ିଆ ପେସେଜ ଆସବା। ତ ଏଟା 25 ମାର୍କ ହେଲା, ଟୋଟାଲ କେତେ ହେଲା? 100। MCQ କେତେଟା ରହେବା ନା 80ଟା MCQs, 80ଟା କ୍ୱେଶ୍ଚିନ୍, 100 ମାର୍କସ। ଏଟା ହଉଛେ କଥା। ଏଟା ଆଗରୁ ଯେନ୍ତା ଥିଲା ସେନ୍ତା, କିନ୍ତୁ ସ୍ମଲ୍ ଚେଞ୍ଜେସ୍ ଆସେ। ଇନେ ଗୁଟେ ଏନଭାୟରମେଣ୍ଟାଲ ଷ୍ଟଡିଜ ଆସି ଯାଇଛେ। ତ ଇ ଜିନିଷ ଆମେ ଦେଖମା, ହେଲା। ଦେଖ କାଣା ହଉଛେ ଆକ୍ଚୁଆଲି ଜିନିଷଟା। ଯଦି ୟାର PDF ଯଦି ଚାହୁଁଛ, ତାହେଲେ ଆରାମରେ ଟେଲିଗ୍ରାମ ଜଏନ୍ କରି ନେବ, ମାନେ ସିଧା ଯାଇକରି ଟେଲିଗ୍ରାମ ଜଏନ୍ କର, AKF institutions, ତାପରେ ସବୁ ଯାକ ପାଇଯିବ, ହେଲା। ଓକେ, ଆଗକେ ବହୁତ ସାରା ଡିଟେଲ୍ସରେ ଆମେ ଡିସ୍କସନ୍ କର୍ମା। ଦେଖ, ଏଟା ସିଲାବସ୍ ବି ଅଛେ, ମୁଇଁ ଡିଟେଲ ସିଲାବସ୍ ବି ପ୍ରୋଭାଇଡ କରିଦେମି। ପାର୍ଟ 1ରେ ଆମର pattern completion including alphabetical and number patternsର ଏଟା ଗୁଟେ ଅଛେ। ନେକ୍ସଟ ହେଲା ପାର୍ଟ 2ରେ ଆସିଲେ ଫିଗର ସିରିଜ କମ୍ପ୍ଲିସନ, ଏଟା ଗୁଟେ ଅଛେ। ଓକେ, ନେକ୍ସଟ ଆମର ହେଲା geometrical figure completion, triangle, square, circle, ଏଟା ହଉଛେ ତାର ସିଲାବସ୍। ଫୋର୍ଥ ହେଲା ଆମର ହେଲା ମିରର ଆଣ୍ଡ ୱାଟର ଇମେଜିଂ, ହେଲା, ଯେନେ ଆମର ହେଲା ମିରର ଇମେଜ, ୱାଟର ଇମେଜ, ଏଟା ଆସବା। ନେକ୍ସଟ ଫିଫ୍ଥ ହେଲା ଏମ୍ବେଡେଡ ଫିଗର। ଓକେ, ଫିଫ୍ଥ ଏତକି ହଉଛେ ଆମର ହେଲା, ଟୋଟାଲ ହେଲା ଆମର କେତେଟା ନା ଫିଫ୍ଥ, ମାନେ ପାଞ୍ଚଟା ଚାପ୍ଟର ଧରିନିଅ ହେଲା, ପାଞ୍ଚଟା ଚାପ୍ଟର, ପର ଚାପ୍ଟରରୁ କେତେ ଆସବା? ଚାରଟା ଲେଖାଏଁ କ୍ୱେଶ୍ଚିନ୍ ଆସବା, ବୋଲେ ଟୋଟାଲ 20 MCQs ହେଲା କି ନାଇଁ ପିଲେ? ମେଣ୍ଟାଲ ଏବିଲିଟି ହେଲା। ସେ ଭଳିଆ ଆମର ହେଲା ଦେଖ, 1ରୁ 20 ପତେ ହେଲା ମେଣ୍ଟାଲ ଏବିଲିଟି, ଯେନ୍ଟା କି ଆମର ହେଲା ରିଜନିଂଟା ଯେନ୍ଟା କୁହା ହଉଛେ। ତାପରେ ହେଲା 21ରୁ 40 ଯେନ୍ କ୍ୱେଶ୍ଚିନ୍ଟା ଆସବା, ସେଟା ହଉଛେ ଏନଭାୟରମେଣ୍ଟାଲ ଷ୍ଟଡିଜ, ହେଲା। ଏନଭାୟରମେଣ୍ଟାଲ ଷ୍ଟଡିଜ ଭିତରୁ ବି ଇନେ ବି ସ୍ମଲ୍ ଚେଞ୍ଜେସ୍ ହେଇଛେ ନା, 15ଟା EVSର କ୍ୱେଶ୍ଚିନ୍ ଆସବା। EVSର କେତେଟା ହେବା? 15ଟା MCQs ଆସବା, ହେଲା। ତାପରେ ଆଉ ପାଞ୍ଚଟା MCQs ଯେନ୍ଟା କି ପେସେଜ ଫର୍ମରେ ଆସବା, ହେଲା। ମାନେ ଟୋଟାଲ ଏଇଟା ବି 20 MCQs ଆସୁଛେ, ହେଲା। ଟୋଟାଲ 20ଟା କ୍ୱେଶ୍ଚିନ୍ ଆସବା, ମଲ୍ଟିପୁଲ ଚଏସ୍ କ୍ୱେଶ୍ଚିନ୍। ତ କାଣା ଦେଇଛେ? Will given from Environmental Studies EVS, the test consist of 20 question. Question 20ଟା ରହେବା, ବାକି 15ଟା କ୍ୱେଶ୍ଚିନ୍ ହଉଛେ କାଣା? 15ଟା କ୍ୱେଶ୍ଚିନ୍ କଣ୍ଟେନ୍ କରବା and one passage followed by five question. କିନ୍ତୁ ଆଉ ଗୁଟେ କାଁ ଅଛେ ନା, 15ଟା ଏନ୍ତା ନର୍ମାଲ କ୍ୱେଶ୍ଚିନ୍ ରହେବା, ବୁଝିଲା କି ନାଇଁ? ଆର୍ ଗୁଟେ ନାଇଁ କେଁ, ୱାନ୍ ପେସେଜ, ଗୁଟେ ପେସେଜ ଗୁଟେ ରହେବା, ଯେନ୍ଟା କି ପାଞ୍ଚଟା କ୍ୱେଶ୍ଚିନ୍ ଆସବା, ହେଲା, ପେସେଜ ଥ୍ରୁରେ ମେନସନ୍ ହେବା, ହେଲା। ତ ଦେଖ କେନ୍ତା ହେବା। ଇଟା ହଉଛେ ଆମର the natural world, the human body, science in daily life, social surrounding. ଇଟା ଦେଖ, ସିଲାବସ୍ ଇଟା ପୁରା ଦିଆ ହେଇଛେ। ଦେଖ, ଆମର ଚ୍ୟାନେଲରେ ଯେନ୍ ମାନେ ବି ଇଣ୍ଟରେଷ୍ଟେଡ ଅଛ କ୍ଲାସ ନେବାର ଲାଗି ଫ୍ରି ଅଫ କଷ୍ଟରେ, ୟୁଟ୍ୟୁବ ମାଧ୍ୟମରେ ପୁରା ସବୁ ଯାକ ଡିଟେଲ ସିଲାବସ୍, ଡିଟେଲ କ୍ଲାସେସ୍ ପୁରା ପ୍ରୋଭାଇଡ କରାଯାଉଛେ। ତ ଯେନ୍ ମାନେ ବି ଇଣ୍ଟରେଷ୍ଟେଡ ଅଛ, କ୍ଲାସକେ ଜଏନ୍ କର। ବହୁତ ସାରା ଜିନିଷ ପୁରା କଚା ସମ୍ବଲପୁରୀ ଭାଷାନେ ଶିଖମା, ହେଲା, ବୁଝିହେଲା କି ନାଇଁ? ତ ଦେଖ ପିଲେ, ଇଟା ହଉଛେ ସିଲାବସଟା, ହେଲା। ଇଟା ହଉଛେ ଆମର ସିଲାବସ୍, ପୁରା ଆମେ କଭର କର୍ମା, ହେଲା, ଟେନସନ୍ ନେବାର ନାଇଁ, ହେଲା। ବୋଥ ମିଡିୟମ, ଯେନ୍ ମାନେ ବି ଇଂଲିଶ ମିଡିୟମରେ ବି ଯଦି ଏକ୍ଜାମ ଦେବେ, ତାକର ଲାଗି ବି କ୍ଲାସ ମିଲବା ଇନେ, ଓକେ। ଯେନ୍ ମାନେ ଓଡ଼ିଆ ମିଡିୟମରେ ଦେବେ, ତାକର ଲାଗି ବି ଇନେ କ୍ଲାସ ମିଲବା, ଟେନସନ୍ ନେବାର ନାଇଁ ନା। ସେଥିଲାଗି ଚ୍ୟାନେଲକେ ସବସ୍କ୍ରାଇବ କରିନିଅ, ହେଲା, ପରେ ପାସରି ଯିବ। ତ ଏଇଟା ସାମ୍ପଲ କ୍ୱେଶ୍ଚିନ୍ ଦେଖ, ଡ୍ୟୁରିଂ the water cycle, ଇ ଟାଇପର କ୍ୱେଶ୍ଚିନ୍ ଆସବା। ଦେଖ, ଏଇଟା ଇଂଲିଶ ମିଡିୟମ ଛୁଆ ଲାଗି ଇଂଲିଶନେ ଆସବା, ଓଡ଼ିଆ ମିଡିୟମ ଛୁଆ ଲାଗି ଓଡ଼ିଆ କ୍ୱେଶ୍ଚିନ୍ ଆସବା। ଏନ୍ତା ଇ ଟାଇପର କ୍ୱେଶ୍ଚିନ୍ ଆସବା। ଦେଖ ପିଲେ, ଏଇଟା ଜଷ୍ଟ ନଲେଜ, ଏଇଟା ସାମ୍ପଲ ଲାଗି ଦିଆ ହେଇଛେ। ତ ଏନ୍ତା କ୍ୱେଶ୍ଚିନ୍ ଆସବା, କେତେଟା ଆସବା? 15ଟା କ୍ୱେଶ୍ଚିନ୍ ଆସବା। ତାପରେ କାଁ ହେବା, ଗୁଟେ ପେସେଜ ଫର୍ମରେ ଆସବା ଗୁଟେ, ଯେନ୍ଟା ମୁଇଁ କହିଲି, 15ଟା କାଣା ଆସବା, ସିଧା ଡାଇରେକ୍ଟ କ୍ୱେଶ୍ଚିନ୍ ଆସବା EVSର। ଆଉ ଗୁଟେ କାଣା ଆସବା, ଏନ୍ତା ଷ୍ଟୋରି ଫର୍ମରେ ଗୁଟେ ଏନ୍ତା ଦିଆ ହେଇଥିବା, ହେଲା। ସେଟା ଓଡ଼ିଆରେ ହିଁ ଆସବା ପିଲେ, ଟେନସନ୍ ନାଇଁ। ଯେନ୍ ଓଡ଼ିଆ ମିଡିୟମ ଓଡ଼ିଆରେ ଆସବା, ଇଂଲିଶ ମିଡିୟମ ଇଂଲିଶରେ ଆସବା, ହେଲା। ତ ଇନେ ଦେଖ ପିଲେ, ଏନ୍ତା ଦିଆ ହେଇଥିବା, ଇ ପେସେଜ ପଢି ସାରଲା ପରେ ତମକୁ ଇନେ ଆନ୍ସର ଦେବ ଏନ୍ତା, ହେଲା। ତ ଇନେ one by one question answer ଦେବ। ମୁଇଁ ନାଇଁ ପଢାବାର ଏଇଟା, ହେଲା, ତମକୁ ଖାଲି ଜଷ୍ଟ ନଲେଜ ଲାଗି କହୁଛେଁ ଯେ ପାଟର୍ନ ଇଥର ଏନ୍ତା ହେବା। ତାପରେ ସେକ୍ସନ 2 ଦେଖ ପିଲେ, ସେକ୍ସନ 2ରେ ଆମର ଦେଖ, ମୁଇଁ କହିଲି ଫାର୍ଷ୍ଟ କାଣା ହେଲା ନା 1ରୁ 20, ତାପରେ ହେଲା 21ରୁ 40, ତାପରେ ଏଇଟା ଦେଖିଦିଅ ସିଧା, ଏଇଟା ଆମର ହେଲା 41ରୁ କେତେ ଯିବା? 60। 41ରୁ 60 କାଣା ଆସବା? ଇ ଏରିଥମେଟିକ ଟେଷ୍ଟଟା ଦେଖ କାଣା ରହୁଛେ। ଫଲୋଇଂ, ଇନେ କେତେଟା ଟପିକ ଅଛେ? ଟୋଟାଲ 12ଟା ଟପିକ୍ସ ଦିଆ ହେଇଛେ। କାଣା ଦିଆ ହେଇଛେ ନା ଟୋଟାଲ 12ଟା ଟପିକ୍ସ ଦିଆ ହେଇଛେ ଏରିଥମେଟିକର। ତ ଇ ଭିତରେ କାଣା ଆସେ? Number, numeric system including ascending, descending ସବୁ ମେନସନ ହେଇଛେ, ଫୋର ଫଣ୍ଡାମେଣ୍ଟାଲ ଅପରେସନ୍ସ, ତାପରେ ହେଲା ଫ୍ୟାକ୍ଟର୍ସ ଆଣ୍ଡ ମଲ୍ଟିପୁଲ୍ସ ଅଛେ, ଯାହା ଥିଲା। ମାନେ ମନରେ ଭାବୁଥିବ ଯେ ଆଜ୍ଞା, ଯଦି ସିଲାବସ୍ ଇଟା ଟିକେ ଚେଞ୍ଜ ହେଇଯାଇଛେ ତ ଅସୁବିଧା। ନାଇଁ, ନାଇଁ, ମ୍ୟାଥ୍ ଇଟା ମାନେ ସବୁ ଠିକ୍ ଠାକ୍ ଅଛେ ନା ପିଲେ, ଟେନସନ୍ ନାଇଁ। ଖାଲି ଏନଭାୟରମେଣ୍ଟାଲ ସାଇନ୍ସ, ମାନେ ଏନଭାୟରମେଣ୍ଟାଲ ଷ୍ଟଡିଜ ଯେନ୍ଟା କହୁଛେ ଆମେ, ହେଟା ଖାଲି ପଢ଼ବାର ଅଛେ ଏକ୍ସଟ୍ରା। ତାପରେ ଫ୍ରାକ୍ସନ ଫଣ୍ଡାମେଣ୍ଟାଲ, ମେଜରମେଣ୍ଟ, ସିମ୍ପ୍ଲିଫିକେସନ, ବୁଝିଲା କି ନାଇଁ? ଇ ଜିନିଷ ମାନେ ସବୁ ଯାକ ଆମେ ମ୍ୟାଥରେ ଆଡ୍ ହେଇଛେ। ଦେଖ, ଏଇଟା ଟୋଟାଲ ଅଛେ ଆମର, ଦେଖ ଏତେଟା ଟପିକ ଅଛେ। ଓକେ, ବୁଝିଲା? Measurement, simplification, perimeter, area, types of angle and its simple, okay, simple application ଯାହା ବି ଅଛେ, ଡାଟା ଆନାଲାଇଜ, ବୁଝିଲା? ଡାଟା ଆନାଲାଇଜ କରବାଟା। ଏମ୍ଫାସିସ୍ କାଣା ରହେବା ନା understanding the application of concept, skill involve. ତ ପଢ଼ାଲା ବେଲକେ ଆମେ ପୁରା ଡିଟେଲ୍ସରେ କର୍ମା, ଟେନସନ୍ ନେବାର ନାଇଁ ନା, ବେଫିକର ରୁହ, ବିନ୍ଦାସ ରୁହ, ହେଲା। ଆଉ କ୍ଲାସକେ ଆଟେଣ୍ଡ କର। ଅଲ୍ ସମ୍ବଲପୁରିଆ, ଆଉ ଯେନ୍ ମାନେ ବି ଓଡ଼ିଆ ଅଛ, ଓଡ଼ିଆ ଲାଙ୍ଗୁଏଜ ବାଲେ, ସେମାନେ ବି ପାଇଯିବ। ଏନ୍ତା କ୍ୱେଶ୍ଚିନ୍ ଆସବା ପିଲେ, ଏନ୍ତା କ୍ୱେଶ୍ଚିନ୍ ଦିଆ ହେଇଥିବା, ABCD answer ଥିବା, ଆନ୍ସର ବାହାର କରବ। ତାପରେ ହେଲା ସେକ୍ସନ C ଯେନ୍ଟା ଆମର ହେଲା, ସେକ୍ସନ C। Section C କେତେରୁ ଷ୍ଟାର୍ଟ ହେବା ନା, this is 61, 61 ରୁ ସିଧା 80। ଇଟା ହଉଛେ କାଣା, ଲାଙ୍ଗୁଏଜଟା ହେଲା। ଯେନ୍ ମାନେ ଓଡ଼ିଆ ମିଡିୟମ ଛୁଆ, ତାଙ୍କର ପେସେଜଟା ଓଡ଼ିଆରେ ଆସବା, ଯେନ୍ ମାନେ ଇଂଲିଶ ମିଡିୟମ ଛୁଆ, ଇଂଲିଶରେ ଆସବା ହେଲା। ତ ଇନେ କାଣା ଦିଆ ହେଇଛେ? Each passage followed by five question। ଯେନ୍ତା ଆଗରୁ ଆସୁଥିଲା ସେମ୍ ପାଟର୍ନ। ଟୋଟାଲ କେତେଟା ହେବା? ଚାରଟା ପେସେଜ ଆସବା, ପର ପେସେଜରେ ପାଞ୍ଚଟା କ୍ୱେଶ୍ଚିନ୍ ରହବା, ଟୋଟାଲ 20 MCQs। Okay, all of you, ହଁ ନା ନାଇଁ? ବୁଝିପାରଲ କି ନାଇଁ? 20ଟା MCQ ଆସବା, ବୁଝିହେଲା କି ନାଇଁ? ତ 20ଟା କ୍ୱେଶ୍ଚିନ୍ ଆସବା, 20ଟା କ୍ୱେଶ୍ଚିନ୍‌କେ କେତେ ମାର୍କ? 25 ମାର୍କ। ମାନେ ସେମ୍ ପାଟର୍ନ, କିଛି ଅସୁବିଧା ନାଇଁ, ଖାଲି ମେଣ୍ଟାଲ ଏବିଲିଟିକେ ବ୍ରେକ୍ କରାହେଇଛେ ଦୁଇଟା ହିସାବରେ, ହେଲା, ହଁ କି ନାଇଁ? ତ ଇ ଟାଇପର କ୍ୱେଶ୍ଚିନ୍ ଦେଖ, ୱାନ୍ ଲାଇନର ଏନ୍ତା ଆସବା। ପେସେଜ ଦେଖ, ଏଇଟା ଗୋଟେ ପେସେଜ ଏନ୍ତା ଦିଆ ହେଇଥିବା, ପାଞ୍ଚଟା କ୍ୱେଶ୍ଚିନ୍ ଏନ୍ତା ଆସବା, ବୁଝିଲା କି ନାଇଁ? ଦେଖ, yes or no, all of you? ଯେନ୍ ମାନେ ବି ଯାହା ବି ଡାଉଟ୍ ଅଛେ ନା ପିଲେ, କମେଣ୍ଟ ସେକ୍ସନରେ କମେଣ୍ଟ କରବ, ନିହାତି ତମର ଡାଉଟ୍ କ୍ଲିୟର କରାଯିବା, ହେଲା। ଟେନସନ୍ ନେବାର ନାଇଁ ନା। ଯାହା ବି ଅନଲାଇନ୍ ଆପ୍ଲାଏ ରିଲେଟେଡ୍ ହଉ, କେନ୍ତା କରି ଆପ୍ଲାଏ କରମୁ ସାର୍, କାଣା ଅସୁବିଧା ଅଛେ, ଜାଣା ଅସୁବିଧା ଅଛେ, ତମେ ଆଁଖ ଲୁଙ୍ଗି କରି ତମର ଡାଉଟ୍ ପଚରେଇ ପାରବ। ଦେଖ, ରେସିଡେଣ୍ଟ ସାର୍ଟିଫିକେଟ୍ ଦରକାର ହେବା, ଓକେ, ରୁରାଲ ସାର୍ଟିଫିକେଟ୍। ଦେଖ, ଇଟା ହଉଛେ ତାର ଫର୍ମାଟଟା। ଦେଖ, ପୁରା ଦେଖେଇ ଦଉଛେଁ ପିଲେ। ଇନେ ତମକୁ ଖାଲି କାର ସାଇନ୍ କରବା, ରୁରାଲ ସାର୍ଟିଫିକେଟରେ ଇଟା କରବାକେ ପଡ଼ା କାଣା? Signature of the revenue officer, ବୁଝିଲା କି ନାଇଁ? ନେକ୍ସଟ ଆମର ହେଲା ରେଭିନ୍ୟୁ ଅଫିସର କିଏ ରେ? ଓକେ, ମାନେ ଆମର ଯେନ୍, ଏଇଟା ଆମର ତହସିଲଦାର, ତହସିଲଦାର ହଉ କିମ୍ବା ମାନେ RI ର, କିନ୍ତୁ ରେଭିନ୍ୟୁ ଇନ୍ସପେକ୍ଟର ତ ନାଇଁ କୁହାହେବା, ରେଭିନ୍ୟୁ ଅଫିସର ବୋଲେ ସିଧା ତହସିଲଦାରର ବି କରେଇ ପାରବ, ହେନ୍ତା କିଛି ଏଇଟା ନାଇଁ, ବ୍ଲକ, ଡିଷ୍ଟ୍ରିକ୍ଟ, ଓକେ, ମାନେ ସେ ଇଟା କରବେ। ତା pro forma other backward classes, ଯେନ୍ OBC ବାଲେକର ଲାଗି ଦେଖ ଏଇଟା ଫର୍ମାଟ ଅଛେ, district magistrate or competent authority। ଦେଖ, ଏଇଟା OBC ବାଲେକର ଲାଗି, ଠିକ୍ ଅଛେ। ଇଟା ଦେଖ, ଇଟା ଜୋନ୍ ମାନେ ହେଲା, କେନ୍ଟା କେନ୍ ଜୋନ୍ ଆମର ଡିଭାଇଡ କରାହେଇଛେ, ହେଲା। JNV north waste Delhi, ଇ ଭିତରେ କେନ୍ଟା ଆସୁଛେ? ତ ଆମର ଦେଖ, ଓଡ଼ିଶାଟା କେନ୍ ଭିତରେ ଆସୁଛେ, ମୁଇଁ ଦେଖେଇ ଦଉଛେ, ହେଲା। Where is our Odisha? ଏଟା କେନ୍ ଓଟା? Sub division. ଦେଖ ପିଲେ, OMR seat ଏନ୍ତା ଆସବାରେ ପିଲେ, ଏନ୍ତା ତମକୁ ଦିଆ ହେଇଥିବା, ଏନେ ଡାର୍କେନିଂ କରବ। ଯଦି କ୍ୱେଶ୍ଚିନ୍ ଆନ୍ସର ଯଦି A କି B ହେଲା ବୋଲେ, ମନେକର 1 ର ଯଦି A ହେବାର ଅଛି ବୋଲେ ଏନ୍ତା ଡାର୍କେନିଂ କରବ। ଓକେ, ମନେକର 2 ର ଯଦି D ହେବାର ଅଛି ବୋଲେ D option ଏନ୍ତା ଗୋଲ କରବ। 3 ର C ହେବାର ଅଛି ବୋଲେ C ରେ ଏନ୍ତା କରବ। ମନେକର 3 ର ଯଦି, ମାନେ 4 ର B ହେବାର ଅଛି ବୋଲେ B ରେ ଏନ୍ତା କରବ, ଏନ୍ତା ଡାର୍କେନିଂ କରବାଟା ହେଲା। ତ ଫର୍ମାଟଟା ଯେନ୍ତା ଅଛେ ହେନ୍ତା ହିଁ ରହେବା, ଆଜ୍ ଇଟ୍ is. କିଛି ମାନେ ଏଟା ନାଇଁ ନା, ସେକ୍ସନ ୱାଇଜ ଦିଆ ହେଇଛେ। ଆନେକ୍ସଚର ଦେଖ, ଏଟା ଗୁଜରାଟ, ଓଡ଼ିଶା ଆମର ଏନେ କେନେ ଥିବା ହେଲା, ଛତିଶଗଡ଼, ପଞ୍ଜାବ, PKLM, ଚାଲ ଜିନ୍ଦାବାଦ, ଜିନ୍ଦାବାଦ। ପାଟନା, ପୁନେ, RST ପାର ହେଇଗଲା କି ଓଡ଼ିଶା? O ଆସବା ନା, O ପରେ ଓଡ଼ିଶା। OL, ହେଇଗଲା ଓ। I think ମୁଇଁ ଭାବୁଛେଁ ପିଲାମାନେ ସବୁ ଦେଖି ଯାଇଥିବେ ନା, ହେଲା। ଓଡ଼ିଶା ହେଲା, ଭେରି ଗୁଡ୍। ଦେଖି ସାରିଥିବେ ନା, ମୁଇଁ କହୁଛେଁ କି ନାଇଁ? ଦେଖ, ଏଇଟା ଓଡ଼ିଶା, ଓଡ଼ିଶା ଏଇଟା କେନ୍ତା ଭୁବନେଶ୍ୱର, ଦେଖ ଏଇଟା ମାଲକାନଗିରି, ମାଲକାନଗିରି 2, ଏଇଟା ମାନେ ମେନସନ୍ ହେଇଛେ। ଛାଡ଼, ଏଇଟା କିଛି ମାନେ ଏତେ ମାନେ ତମକୁ ଆଉ ନେକ୍ସଟ ଭିଡ଼ିଓରେ ମୁଇଁ ଡିଟେଲ୍ସରେ ଦେଖାମି, ହେଲା। Actually region, district name, state name, ଏଇଟା ସବୁ ଯାକ ଅଛେ। ତ ଇନେ ଗୁଟେ ଜିନିଷ ଦେଖ ପିଲେ, ମନେ ଗୁଟେ ଭାବୁଥିବ ସମସ୍ତେ ଯେ ସାର୍, ସିଲାବସ୍ ଚେଞ୍ଜ ହେଇଗଲା, ଆଉ କାଣା ଗୁଟେ କର୍ମା, ଗୁଟେ ମନ ଭିତରେ ପ୍ୟାରେଣ୍ଟସ୍ ମାନଙ୍କର ବି ମୁଡ୍ ଖରାପ ହେଇସାରିଥିବା ନା, ହଁ କି ନାଇଁ? ତ ଟେନସନ୍ ନାଇଁ ନିଅ ପିଲେ। ତ ତେଣୁକରି ଆରାମସେ ନେଇକେ ଇ ଯେନ୍ କ୍ଲାସେସ୍ ନେଇକେ ଆମେ ୱାନ୍ ବାଇ ୱାନ୍ ଦେଖମା ନେଇକେ, ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ କ୍ଲାସ୍ କର୍ମା। ସବୁ ଯାକ। ତ ତେଣୁକରି ଇ ଭିଡିଓରେ ଯାହାର ବି ଯଦି ଡାଉଟ୍ ରହୁଛେ, ଆରାମରେ ଆମର ଯେନ୍ କଣ୍ଟାକ୍ଟ ନମ୍ବର ରହୁଛେ, ନିହାତି ଇ ନମ୍ବରରେ ନିହାତି SMS କିମ୍ବା ହ୍ୱାଟ୍ସଆପ୍‌ରେ ବି କଣ୍ଟାକ୍ଟ କରିପାରବ, 9777999862। ଇନେ ଆରାମସେ ହ୍ୱାଟ୍ସଆପ୍ କରିଦିଅ, ଯାହା ବି ଯଦି ଡାଉଟ୍ ରହୁଛେ, କ୍ୱାରିଜ୍ ରହୁଛେ। କଲ୍ ନାଇଁ କରବ, ଇନେ କଲ୍ ନାଇଁ ଲାଗେ ନମ୍ବରଟା, ହେଲା। ଏଟା only for WhatsApp, WhatsApp only ଲାଗବା, ହେଲା। ହ୍ୱାଟ୍ସଆପ୍ କରବ, ହେଲା, ହ୍ୱାଟ୍ସଆପ୍ କରବ। ଯଦି ମନେକର, ଯେନ୍ ମାନେ ଚାହୁଁଛ ଯଦି ମେଲ୍ କରବାର୍ ଲାଗି, ତାହେଲେ ଆମର AKF institutions ଅଛେ, ସ୍ମଲ୍ ଲେଟର୍ ସବୁ, akfinstitutions@gmail.com। ଆରାମରେ ଇନେ ମେଲ୍ କରିଦେବ, ତ ଆମେ ତମକୁ ପ୍ରୋଭାଇଡ କରିଦେମୁ ସବୁ ଯାକ ଡିଟେଲ୍ସ, ହେଲା। ତାହେଲେ ଆଉ ଗୁଟେ ଲାଷ୍ଟ ଜିନିଷ ମୁଇଁ ତମକୁ ସବକୁ କହୁଛେଁ, ତାହେଲେ ଆମର ଭିଜିଟ କେନ୍ତା କରି କର୍ମା ଦେଖ, ୱେବସାଇଟ୍‌କେ ଦେଖ, ମୁଇଁ ତମକୁ ଦେଖେଇ ଦଉଛେଁ। ଏନ୍ତା ସିଧା ଯେନ୍ ବି ଇଟା ହଉଛେ ଆମର ପେଜଟା ଦେଖ, ଓକେ, ଇଟା ହେଲା cbseitms.rcil.gov.in/, ଏଟା ହେଲା NVS/, ଇଟା ଏତ୍କି ମାରିଦେବ, ଆସବା ସିଧା ଆପ୍ଲାଏର। ଇନେ ସିଧା ତଲକେ ପଲେଇ ଆସବ। ଦେଖ, ଇନେ ହେଲା କ୍ଲିକ୍ ଟୁ, କ୍ଲିକ୍ କରିଦିଅ, ଫଟାଫଟ ପଲେଇ ଯିବା, ହେଲା। ଦେଖ ଆସଲା। ଏବେ ବର୍ତ୍ତମାନ ଆମେ ଆପ୍ଲାଏ ସେସନ୍‌କେ ଯିମା, ହେଲା। ଠିକ୍ ଅଛି, ରେଜିଷ୍ଟ୍ରେସନ ପେଜ୍ ଆସିଗଲା ବୋଧେ, ଦେଖ ନାଇଁ ଆସବାର ତ। ଦେଖ, ଏବେ ବର୍ତ୍ତମାନ ପେଜଟା ଓପନ୍ ହଉଛେ, ଇ ଟାଇପ୍‌ର ପେଜଟା ଖୁଲବା। ତ ଦେଖ ପିଲେ, ଭିଡିଓ ଟିକେ ଲେନ୍ଥ ଲମ୍ବା ହେଇ ଆସଲା ନା, ବାକି ତମର ଲାଗି ବହୁତ ବେନିଫିସିଆଲ ହେ। ଦେଖ, 18 ଏଇଟା ଲେଖା ହେଇଛେ ସବୁ ଯାକ ଡିକ୍ଲାରେସନ, ରେଜଲ୍ଟର ଡିକ୍ଲାରେସନ ବି ମାର୍ଚ୍ଚରୁ ଏପ୍ରିଲ ମନ୍ଥ ଭିତରେ ରେଜଲ୍ଟଟା ଆସିଯିବା। ଇନେ ଦେଖ ଲେଖା ହେଇଛେ ସବୁ ଯାକ ୱାନ୍ ବାଇ ୱାନ୍, ଆରାମସେ ପଢି ପାରବ। କାଣା କାଣା ଦରକାର ଅଛେ ଇନେ ଲେଖା ହେଇଛେ। ଦେଖ ପିଲେ, important information, process of submission online application involve a single stage, ଗୁଟେ ଷ୍ଟେଜରେ ହେବା। OBC certificate ସମସ୍ତେ ବନେଇ ନେବ, ରିଜର୍ଭେସନ ଯେନ୍ ମାନେ ପାଇବା ଲାଗି, SC ST ବାଲେ କରିନେବେ ତାକରଟା। ତାପରେ ହେଲା, following scan copy ready before start filling of the application in JPG format। ତ ଆପ୍ଲିକେସନ ଫର୍ମ ଫିଲିଂ କରବାର ଆଗରୁ ଏଟା କ୍ୟାଣ୍ଡିଡେଟ୍‌ର ସିଗ୍ନେଚର ପଡ଼ବା ଆମର କେତେ, ସିଗ୍ନେଚରଟା 10ରୁ 100 KB ଭିତରେ ଯେନ୍ ଛୁଆର ସିଗ୍ନେଚର। ପ୍ୟାରେଣ୍ଟସର ସିଗ୍ନେଚର ସାଇଜ ଆମର ରହେବା କେତେ ନା 10ରୁ 100 KB ଭିତରେ। ସେଟା କ୍ୟାଣ୍ଡିଡେଟ୍ସର ଫଟୋଗ୍ରାଫ ବି, ଯେନ୍ ଛୁଆର ଫଟୋଗ୍ରାଫଟା 10 KBରୁ 100 KB ଭିତରେ। ଆଉ ଯେନ୍ ମାନେ SC, ST, OBC, EWS, EWS economically weaker section ଯେନ୍ଟା ଅଛନ୍, ଏଟା ହେଲା OBC category, ଏଟା ସେଣ୍ଟ୍ରାଲ OBC, ଏଟା ହେଲା 50ରୁ 300 KB ଭିତରେ ତାର ସାର୍ଟିଫିକେଟଟା ରହେବା। ତାପରେ ରେସିଡେଣ୍ଟ ସାର୍ଟିଫିକେଟ ଆମର ହେଲା, ଏଟା issue by competent government authority, ଏଟା ଆମର କେତେ ହେଲା? ଓକେ, ରେସିଡେଣ୍ଟ ସାର୍ଟିଫିକେଟ ଆଉ ଆଧାର କାର୍ଡ। ଓକେ, ତ ପ୍ରୋସ୍ପେକ୍ଟସରେ ଯାହା ଅଛେ, ଏଇଟା ହିଁ ଦରକାର ହେବା। ତ ଇନେ ସିଲେକ୍ଟ କରବାର ଅଛେ, ୟେସ୍ କି କାଣା ସବୁ ସିଲେକ୍ଟ କରି ଚାଲବ। ଇନେ ୱାନ୍ ବାଇ ୱାନ୍ ଫିଲ୍ କରିତେଲ୍ ଯିବାର ଅଛେ, ହେଲା। ଠିକ୍ ଅଛେ କି ନି, ଅଲ୍ ଅଫ୍ you? ତ ଫିଲ୍ ଅପ୍ ରିଲେଟେଡ୍ ଯାହା ବି ଡାଉଟ୍ ଅଛେ, ଆରାମରେ ଭିଡିଓର କମେଣ୍ଟ ସେକ୍ସନରେ କମେଣ୍ଟ କରିଦେବ, ଆମେ ନିହାତି ଆପଣମାନକେ ହେଲ୍ପ କର୍ମା। ଓକେ, ଆଉ କ୍ଲାସ୍ କରବାର୍ ଲାଗି ନାଇଁ ଭୁଲବେ, କ୍ଲାସ୍ ବହୁତ ଜଲ୍ଦି ଆଭେଲେବଲ୍ ହେବାକେ ଯାଉଛେ, ସ୍ପେଶାଲି ଓଡ଼ିଆ, ସମ୍ବଲପୁରୀ ସବୁ ଲାଙ୍ଗୁଏଜରେ ଷ୍ଟାର୍ଟ ହେବା। ତ ହୋପ୍, ଆଶା କରାଯାଉଛେ, ଆପଣମାନେ ସମସ୍ତେ ଭଲସେ ଥଉନ୍, ଖୁସିରେ ରହୁନ୍ ଆଉ କ୍ଲାସ୍‌କେ ଆଟେଣ୍ଡ କରୁନ୍। Thank you, bye, have a nice day, be having tuition, bye.